ଆଜି ନୂଆପଡ଼ା ଠାନେ ଯେନ୍ ବାଇ ଇଲେକ୍ସନ ହଉଛେ, ଇ ବାବଦକେ ଆମେ କୋଶଲ ସଂଗ୍ରାମୀ ମାନଙ୍କର ତରଫରୁ KMM ର ପ୍ରବକ୍ତା ହିସାବେ ମୁଇଁ ଡକ୍ଟର ଜନସନ ନାଗ ଆରୁ ମୋର୍ ସାଙ୍ଗେ ଆମର କୋଶଲ ସେନାର ବରଗଡ଼ ଜିଲ୍ଲା ସଭାପତି ଉପସ୍ଥିତ ଅଛୁଁ, KMM ର ଅନ୍ୟାନ୍ୟ କର୍ମକର୍ତ୍ତା ଅଛୁଁ। ଆଜି ଇ ଇଲେକ୍ସନ ପରିପ୍ରେକ୍ଷୀରେ ଆମେ ଜନସାଧାରଣଙ୍କୁ ତଥା ସରକାରକେ ଆର୍ ଇନେକେ ପ୍ରଚାର କରି ଆସିଥିଲା ରାଜନେତା ମାନକେ ଆମେ କେତେଟା ପ୍ରସ୍ତାବ ଆର୍ କେତେଟା ବାର୍ତ୍ତା ଦଉଛୁଁ ଯେ ଯେନ୍ ମାନେ ଆଜି ଆସିକରି ମାଲମାଲ MP, MLA, block chairman, nominee, sarpanch, ସାରା ଓଡ଼ିଶାରୁ ଯେନ୍ ଆସିକରି ନୂଆପଡ଼ାରେ ଯେନ୍ ସର୍ବାଙ୍ଗୀନ ଉନ୍ନତି କରମୁ ବୋଲିକରି ଯେନ୍ ପ୍ରହସନ କରୁଛ, ଇଟା ମାନେ ବନ୍ଦ କର। ବିଗତ ଦିନରେ କଂଗ୍ରେସ ସରକାର ହଉ, ବିଜେଡି ବିଜେପି ମିଳିତ ସରକାର ହଉ, ବିଜେଡି ସରକାର ହଉ କି ଆଜିର ଦିନର ଇ କଂଗ୍ରେସ ବିଜେପି ଶାସନରେ ନୂଆପଡ଼ା ଓଡ଼ିଶା ଭିତରେ ନାଇଁନ। କିନ୍ତୁ ଓଡ଼ିଶା ସରକାର ଯେ ନୂଆପଡ଼ାର ଉନ୍ନତି କରବା ବୋଲିକରି ନେଇକେ ଠକି ଆସିଛନ୍, ଇଥିର୍ ଲାଗି ନାଇଁନ ଯେ ଆମର ଇଠାନୁ 4 କିଲୋମିଟର ଦୁରିଆ ଗୁଟେ ଜାଗା ଅଛେ, ଯେନ୍ ଜାଗାରେ 1930 ସାଲେ ଜାଲିଆଁୱାଲା ବାଗ ଭଲିଆ ଗୁଟେ ଇନେ ଗଣହତ୍ୟା ହେଇଥିଲା ଇଂରେଜ ତରଫରୁ। ଆଉ ସେଇ ଘଟଣାଟା ଆଜି ଓଡ଼ିଶାର କୌଣସି ଦଲିଲରେ ନାଇଁନ। ଇଟା ପ୍ରମାଣ ଦଉଛେ ଯେ ଓଡ଼ିଶା ଭିତରେ ନୂଆପଡ଼ା ନାଇଁନ। ଆର୍ ତାର ବାହାରେ ଆର୍ ଗୁଟେ କଥା କହୁଛେ ଯେ ଭୁବନେଶ୍ୱରରୁ ଇନେକେ କୌଣସି ପ୍ରକାର ବିକାଶ ପହଞ୍ଚି ନାଇଁ ପାରେ। ଇଟା ହଉଛେ ଉପାନ୍ତ ଏରିଆ। ଇନେ ଓଡ଼ିଶା ସରକାରର କେନ୍ସି ବି ମାନେ ବିକାଶ କାର୍ଯ୍ୟକ୍ରମ ନାଇଁ ପହଞ୍ଚେ, ଖାଲି ଡିଙ୍ଗରା ପିଟୁଛନ୍। ପରିଣାମ ସ୍ୱରୂପ ଆଜି ଇଠାନେ ଜଳ ସଙ୍କଟ ଅଛେ, ଆଜି ପାନୀୟ ଜଳର ସଙ୍କଟର ବାହାନିଆ ଇନେ ଭୁକମରି ଅଛେ। ଇନେ ଗୁଟେ ଜିଲ୍ଲାରୁ ପାଖାପାଖି 4 ଲକ୍ଷ ଲୋକ ଦେଶାନ୍ତର ହେଇକରି ବାହାର ରାଜ୍ୟରେ ନିଜର ସମସ୍ତ ମାନବାଧିକାରକେ ବିକ୍ରି କରିଦେଇକରି ବିଭିନ୍ନ ଇଣ୍ଡଷ୍ଟ୍ରି, ଇଟା ଭାଟି ମାନକେ କାମ କରୁଛନ୍। କିଛି ଲୋକ ସୁରକ୍ଷିତ ଫିରୁଛନ୍, କିଛି ଲୋକ ମୃତ ଅବସ୍ଥାରେ ଫିରୁଛନ୍। ତ ବନ୍ଧୁଗଣ, ମୁଇଁ ଇ ପ୍ରେସ ମିଟ୍ ମାଧ୍ୟମରେ ଆପଣମାନକେ କହୁଛେ, ଯେନ୍ ମାନେ ଆପଣଙ୍କର ଗାଁକେ ଆସିକରି ଭୋଟ ପ୍ରଚାର କରୁଛନ୍, ଉପକୂଳିଆ ନେତା କି ବାହାରିଆ ଇ ପଡ଼ା ପଡ଼ୋଶୀ ନେତା, ଇ ତରାପଟିଆ ନେତା ମାନେ, ସେମାନକେ କ୍ୱେଶ୍ଚନ କରୁନ୍ ଯେ ଭୋଟରେ ଗୁଟେ କଥା ରହେସି, ସର୍ବାଙ୍ଗୀନ ଉନ୍ନତି ଲାଗି ଭୋଟ ମାଗସନ୍। ସେମାନେ ତାଙ୍କର ଏରିଆରେ ସର୍ବାଙ୍ଗୀନ ଉନ୍ନତି କରିଛନ୍ କେଁ? ଯଦି ନାଇଁ କରି ଆମର ଏରିଆକେ କାହିଁ ଆସିଛନ୍? ସେମାନେ ତାଙ୍କର ଏରିଆରେ ସର୍ବାଙ୍ଗୀନ ଉନ୍ନତି କରତେ। ତାର ବାହାରେ ଯେନ୍ ମାନେ ଇନେକେ ଆସିକରି ବିଭିନ୍ନ ପ୍ରତିଶ୍ରୁତି ଦଉଛନ୍, କାଲି ଇନର ଅନଏମ୍ପ୍ଲୟମେଣ୍ଟ ସିଚୁଏସନ, ଇନର ଭୋକମରି, ଇନର ଦାଦନ ସମସ୍ୟା, ଇନେ କେନେ ଡ୍ରେନ୍ ନାଇଁ ଥିବା, କେନେ ରୋଡ ନାଇଁ ଥିବା, କେନେ ବ୍ରିଜ ନାଇଁ ଥିବା, ଇ ସମସ୍ୟା ଉପରେ ମୁଇଁ ଗୁଟେ ଜିନିଷ ଆଜି ଆମର ପ୍ରେସ ମିଟ୍ ମାଧ୍ୟମରେ ଆହ୍ୱାନ କରୁଛେଁ ଯେ ସବୁ ନେତା ଗୁଟେ ଗୁଟେ ସମସ୍ୟାକେ ଆଡପ୍ଟ କରୁନ୍, ଯେନ୍ତା ଗୁଟେ ଗୁଟେ ଗାଁକେ ଆଡପ୍ସନ ନେସନ୍, ହେନ୍ତା ଆଡପ୍ଟ କରିକରି କହୁନ୍ ଯେ ଆମେ ଇ ବ୍ରିଜ ମାସେ ଭିତରେ ବନାମୁ, ଇ ରୋଡ 2 ମାସ ଭିତରେ ବନାମୁ, ଦାଦନ ସମସ୍ୟା 3 ମାସରେ ସମାଧାନ କରମୁ, ଇ ଏରିଆରେ ଏମ୍ପ୍ଲୟମେଣ୍ଟ ଅପରଚ୍ୟୁନିଟି ମାସେ କି 2 ମାସେ କି ବର୍ଷରେ କରମୁ, ଏନ୍ତା ଡିକ୍ଲାର କରୁନ୍। ଆର୍ ଖାଲି ଇନେକେ ଆସିକରି ପଇସା ବାଣ୍ଟବେ, ଲାଲବତୀ ଦେଖାବେ ଆର୍ VIP ଗାଡ଼ି ଦେଖେଇକରି ଭୋଟ ନେଇକରି ପାର ହେଇଯିମୁ ବୋଲେ ନାଇଁ ହୁଏ। ଆର୍ ଗୁଟେ କଥା ବଡ଼ଟା ମୁଇଁ ରିକ୍ୱେଷ୍ଟ କରୁଛେଁ ଯେ କେନ୍ସି ପ୍ରାର୍ଥୀ କି କେନ୍ସି ଦଲ କୋଶଲର ନାଁ ବ୍ୟବହାର ନାଇଁ କରବେ। କାଁ କରି କୋଶଲ ଗୁଟେ ପବିତ୍ର ନାଁ, କୋଶଲ ମାଟି ଗୁଟେ ପବିତ୍ର ମାଟି, କୋଶଲ ସାଙ୍ଗେ ଇ ଏରିଆର କୋଟି କୋଟି ଲୋକଙ୍କର ଭାବାବେଗ ଜୁଡ଼ିଛେ। ଇନେ କୋଶଲର ନାଁ ଧରିକରି ଠକବାର ଲାଗି ଆର୍ ଇଲେକ୍ସନ ଜିତବାର ଲାଗି କୋଶଲ ନାଁ ନେନ। ତମେ କେନ୍ସି ପାର୍ଟି, କେନ୍ସି ଦଲ କୋଶଲର ନାଁ ଧରବାର ବି ଯୋଗ୍ୟ ନେସେ। ଇ ପବିତ୍ର ମାଟିର ନାଁ ଭଞ୍ଜେଇକରି ଜିତିକରି ଇତାକେ ଧୋକା ଦେବାର ତମେ ଯୋଗ୍ୟ ନେସେ। ସେଥିର୍ ଲାଗି ଆମେ ସବକେ ରିକ୍ୱେଷ୍ଟ କରୁଛୁଁ ଯେ ତମେ କିଏ କୋଶଲ ବାବଦରେ ନାଇଁ କହ। ଆର୍ ଜନସାଧାରଣଙ୍କୁ ଅନୁରୋଧ କରୁଛୁଁ ଯେ ଇ ମଦ, ପଇସା ଆର୍ ଇ ବଜା ଗଜା ଦେଖିକରି ଭୁଲି ନାଇଁ ଯାଉନ୍, ନିଜର ଯେନ୍ଟା ଅଧିକାର ଅଛେ, ଇସ୍ୟୁ ବେସ୍ ଅଧିକାରକେ ନେଇକରି ଆପଣ କ୍ୱେଶ୍ଚନ କରୁନ୍ ଆର୍ ନିଜର ଦାବି ଉତ୍ଥାପନ କରିକରି ଭୋଟ ଦେମୁ ନାଇଁ ଦେମୁ ନିର୍ଦ୍ଧାରଣ କରୁନ୍। ଆର୍ ନେତା ମାନକେ କହୁଛେଁ, ଗୁଟେ ଗୁଟେ ସମସ୍ୟାକେ ଆଡପ୍ଟ କରୁନ୍ ଆର୍ କେତେ ଦିନ ଭିତରେ ସମାଧାନ କରବେ କହୁନ୍। ନାଇଁ ଯଦି କରି ପାରଲେ ଆମେ ଆଗାମୀ ଦିନରେ ତାଙ୍କର ଘର ମାନକେ ଯାଇକରି ଇନର ସମସ୍ୟା ପହୁଞ୍ଚାମୁ ଆର୍ ସେନେ ବି ଦେଖାମୁ ଯେ ଇ ତମର ଏରିଆରେ ଡେଭଲପ ନାଇଁ କରି ପାରବା, ନୂଆପଡ଼ା ଯାଇକରି ଡେଭଲପ କରମା କହୁଥିଲା। ଇଟା ମୋର୍ ଏତ୍କି ମୋର୍ ଆଜି ବାର୍ତ୍ତା ଥିଲା। ମୁଇଁ କହୁଛେଁ ଯେ ଆମର ସୁଦାମ ପାତ୍ର ଭାଇ, କୋଶଲ ସେନା ବରଗଡ଼ ସଭାପତି, ସେ ବି ତାଙ୍କର ବାର୍ତ୍ତା ରଖିବେ। ସବକୁ ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଦେଖୁନ୍, ଆଜକା ନୂଆପଡ଼ାରେ ବାଇ ଇଲେକ୍ସନ ଚାଲିଛେ। ଆଉ ଇ ଇଲେକ୍ସନ କୌଣସି ସରକାରକେ ପ୍ରଭାବିତ କରି ନା ପାରେ ମୋର ମତରେ। କେଁ ହେଲେ ବୋଲେ ରାଜ୍ୟ ସରକାର ବି ବଦଲିବାର ନାଇନ କି କେନ୍ଦ୍ର ସରକାର ବି ବଦଲିବାର ନାଇନ। ଇହାଦେ ଡବଲ ଇଞ୍ଜିନର ସରକାର ଚାଲିଛେ ଭାରତରେ। ମୁଇଁ ଯେନ୍ ମାନେ ଶାସନରେ ନାଇନ, ସେଟାକୁ ମୁଇଁ ବିଶେଷ କିଛି ନା କହେ। ଇନୁ ଆମର କୋସଲାଞ୍ଚଳ ପ୍ରତି ଯେତେ ଦିନୁ ଭାରତ ସ୍ୱାଧୀନ ହେଲାନ, ହେତ୍କି ଦିନୁ ଯେନ୍ ବି ସରକାର ଶାସନ କରୁ, ପହଲା କଂଗ୍ରେସ ଶାସନ କରୁ, ତାପରେ ଜନତା ଦଲ କରୁ, ତାପରେ ବିଜୁ ଜନତା ଦଲ କରୁ, କିମ୍ବା ବର୍ତ୍ତମାନ ଇହାଦେ ବିଜେପି ସରକାର, ଆମର ଇ ଅଞ୍ଚଳର ସମସ୍ୟାର ସମାଧାନ କେବେ ନା ହେବା। ଇଲେକ୍ସନ ଏନ୍ତା ହେବାର କଥା ଯେ ଇ ଏରିଆର ସମସ୍ୟାକେ ପ୍ରାଧାନ୍ୟ ଦିଆଯିବାର କଥା, ପ୍ରସଙ୍ଗ ଭିତ୍ତିକ ଇଲେକ୍ସନ ହେବାର କଥା। ଇନୁ ଇ ପାର୍ଟି ସେ ପାର୍ଟିକେ ବାରିଲା, ସେ ପାର୍ଟି ସେ ପାର୍ଟିକେ ବାରିଲା, ମତଲବ କାଦୁଅ ଫିଙ୍ଗା ଫୁଙ୍ଗି ରାଜନୀତି ନା ଚଲେ। ଲୋକର ସମସ୍ୟା ପରମାନେଣ୍ଟ ସଲ୍ୟୁସନ ବାହାର କର। ଯେନ୍ ମାନେ ଇହାଦେ ସରକାରରେ ଅଛ, ସେମାନେ ଅନ୍ୟ ଦଲକେ ନା ମାନିକିରି ନିଜେ କାଣା କରୁଛନ୍? ବିଶେଷ କରି ମୁଇଁ ନରେନ୍ଦ୍ର ମୋଦିକେ କହୁଛେଁ, ଆପଣଙ୍କର ଗ୍ୟାରେଣ୍ଟି କାର୍ଡରେ ଯେନ୍ ଥିଲା, ଆର୍ ମୋହନ ମାଝୀଙ୍କର ସଂକଳ୍ପ ପତ୍ରରେ ଯେନ୍ ସବୁ ଲେଖିଥିଲ, ଆଜକେ 2 ବରଷ ପାଖାପାଖି ହେଲାନ ତୁମର ଜିତବା, ସେଟା କେତେ ଦୂର ପାଳନ କରିଛ? 800 ଟଙ୍କା ଖାଲି ଧାନର ବୋନସ ଦେଇଦେଲେ ନା ବାବୁ। ତୁମର ଇଲେକ୍ସନରେ 300 ୟୁନିଟ ବିଜଲୀ ଥିଲା, ଭତ୍ତା 3000 ଟଙ୍କା ଥିଲା, ସ୍କୁଲର ଡେଭଲପମେଣ୍ଟ ଥିଲା। ଆଜକା ନୂଆପଡ଼ା ଜିଲ୍ଲାରେ 156ଟା ସ୍କୁଲ ବନ୍ଦ ହେବାର। ଇନୁ ଛୁଆମାନେ କାଣା ଦାଦନ ଖଟିଯିବେ? ଇନୁ ବରଷକ 4 ଲକ୍ଷ ଲୋକ ଦାଦନ ଖଟି ଯାଏସନ୍। ତୁମେ ଦାଦନ ସୃଷ୍ଟି କରବ କାଁ, 4 ଲାଖ କି 8 ଲାଖ କରବ? ପହଲା ସେ 156ଟା ସ୍କୁଲର ପୁନରୁଦ୍ଧାର କର, ଜଳସେଚନର ପ୍ରାବଧାନ କର, ଯେନ୍ତା ଇଟା ଗୁଟେ ଚିର ଜଳସେଚିତ ଅଞ୍ଚଳ ସବୁଜ ଅଞ୍ଚଳରେ ପରିଣତ ହେବା, ଚାଷୀ ଭାଇମାନେ ରୋଜଗାର ପାଇବେ, କମ ସେ କମ ଦାଦନ ଖଟି ନାଇଁ ଯାନ୍। ହସ୍ପିଟାଲର ଇସ୍ୟୁ ସମାଧାନ କର, ହସ୍ପିଟାଲକେ ଡାକ୍ତର ଦିଅ, ଆର୍ ବୃଥା ପାସପୋର୍ଟ ନାଇଁ ମାର। ଆର୍ ଗୁଟେ ଜିନିଷ ଇନୁ ମୁଇଁ କହି ନେବାର୍ ଲାଗି ଚାହୁଁଛେ ଯେ ନୂଆପଡ଼ା ଗୁଟେ ଉପାନ୍ତ ଇଲାକା, ଆର୍ ଇଟା ଆମର ସଂସ୍କୃତି ସମ୍ପନ୍ନ, ଆମର ଯେନ୍ଟା ଆମର କୋସଲାଞ୍ଚଳର ଅଛେ, ଗୁଟେ ଐତିହ୍ୟ ରଖ୍ସି। ଆପଣମାନେ ସମ୍ବଲପୁରୀ ଭାଷାକେ ମାନ୍ୟତା ଦେମୁ ବୋଲିଥିଲେ, ପହଲା ନୂଆପଡ଼ା ଯେନ୍ ଭାଷା କହୁଛେ, ସେ ଭାଷାର ମାନ୍ୟତା ଦେବାକେ ଚେଷ୍ଟା କରୁ। ଏଟାକେ ଅଷ୍ଟମ ଅନୁଚ୍ଛେଦରେ ସାମିଲ କରୁ। ଆପଣମାନେ କହିଥିଲେ, ଛୋଟ ଛୋଟ ରାଜ୍ୟ ହେଲେ ସରକାରର ବିକାଶମୂଳକ କାମ ଘୁଞ୍ଚିବା, ସେଥିର୍ ଲାଗି ଆପଣମାନେ ଆଇନ ଆନଲେ ନ ଯେ କି ବ୍ଲକକେ ଛୋଟ ଛୋଟ କରାଯାଉ, ପଞ୍ଚାୟତକେ ଛୋଟ ଛୋଟ କରାଯାଉ, ଜିଲ୍ଲାକେ ଛୋଟ ଛୋଟ କରାଯାଉ, ତାପରେ ଏମଏଲଏ ସିଟ୍, ଏମପି ସିଟ୍ ବଢ଼ାଯିବା ବୋଲଛନ୍। ମୁଇଁ ଆପଣଙ୍କୁ ପ୍ରାର୍ଥନା କରୁଛେଁ, ଆପଣମାନଙ୍କର ବହୁତଟେ ଏମଏଲଏ, ଏମପି କୋଶଲ ନାଁ ଧରିକିରି ଗଲା ଇଲେକ୍ସନ ଜିତିଛନ୍। ଆପଣ ଅତି ଜଲଦି କୋଶଲ ରାଇଜ ଦଉନ୍, ନହେଲେ ଆଗାମୀ ଦିନରେ ଯେହେତୁ ଆପଣଙ୍କର ମାନଙ୍କର ନେତା କୋଶଲର ନାଁ ଧରିକି ଜିତିଛନ୍, ଆପଣଙ୍କୁ ବିରୋଧ କରାଯିବା, ଆର୍ ସେଥିର୍ ଜବାବ ପଞ୍ଚାୟତ ଇଲେକ୍ସନରେ ଦିଆଯିବା। ଯେ ବି ସରକାରରେ ଥିସି, ଆମେ ସେଟାକେ ବିରୋଧ କରସୁଁ। ଆମେ ସରକାରକେ ବିରୋଧ ନା କରୁ, ସରକାରର ନୀତିକେ ବିରୋଧ କରସୁଁ। ଆମେ ବ୍ୟକ୍ତିକେ ବିରୋଧ ନା କରୁ, ବ୍ୟକ୍ତିର ନୀତିକେ ବିରୋଧ କରସୁଁ। ଆପଣମାନଙ୍କର ନୀତି ଏନ୍ତା ହଉ, ଲୋକ ସ୍ୱାର୍ଥ ସମୂହ ହଉ, ଲୋକ ସେଠୁ ଉପକୃତ ହଉ, ଏରିଆ ଉପକୃତ ହଉ। ଆର୍ ଭାଷଣ ମାରିକି ମଦ, ମାଂସ, ପାଂସରେ ଇ ନୂଆପଡ଼ା ନିରୀହ ଲୋକମାନଙ୍କର ଯଦି ଭୋଟ ଘିନିକିରି ଆମେ ଜିତି ନେମୁ ବୋଲଛନ୍, ହୁଏତ ଆପଣ ଜିତି ନେବେ, ଆର୍ ଫେନ୍ ଗୁଟେ ଏରିଆ ବିକବାର ଏଟା ଚକ୍ରାନ୍ତ କରୁଛନ୍। ଯେନ୍ତା କି ଆପଣ ଇହାଦେ ମୋଦି ସରକାର ଏଲଆଇସିର ଲୋକଙ୍କର ପଇସା 33,000 କୋଟି ଟଙ୍କା ଆଦାନୀକେ ଦେଇଦେଲ, କେଁ ଦେଇଦେଲ? ଏଟା ତ ଲୋକଙ୍କର ପଇସା ହେ। ଏ ଯେ ଗନ୍ଧମାର୍ଦ୍ଦନର ତଲେ ଆଦାନୀ ଜମିନ ନେଇଗଲାନ। ଆମେ ଆଗରୁ ବାଲକୋ ଆନ୍ଦୋଳନରେ ଆମର ପୂର୍ବପୁରୁଷମାନେ ସାମିଲ ଥିଲେ, ଇହାଦେ ଆମକୁ ଫେନ୍ ଗନ୍ଧମାର୍ଦ୍ଦନ ଆନ୍ଦୋଳନ କରବାକେ ପଡ଼ବା। ଏଥିର୍ ଲାଗି ନୂଆପଡ଼ାବାସୀକୁ ମୁଇଁ ଅନୁରୋଧ କରୁଛେଁ, ଆମେ ଅଲଗା ରାଇଜ ମାଗମା, ଆମର ସମସ୍ୟାର ଯେ ସମାଧାନ କରବା, ତାହାକେ ଆମେ ଭୋଟ ଦେମା। ଆମେ କେନ୍ସି ବ୍ୟକ୍ତିର ବିରୋଧରେ ନାଇଁ କହେବା, ଯେ ଆମର ସମସ୍ୟା ସମାଧାନ କରବା, ତାହାକେ ଭୋଟ ଦେବା ଲାଗି ଅନୁରୋଧ। ସବୁ ନୂଆପଡ଼ାବାସୀକୁ ଧନ୍ୟବାଦ। ସବୁ ମିଡ଼ିଆ ଭାଇମାନେ ଆଜକା ଆମକୁ ସହଯୋଗ କରିଥିବା ଲାଗି ମିଡ଼ିଆ ଭାଇମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ସମସ୍ତଙ୍କୁ ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଗୁରୁ ଆଜ୍ଞା ଟିକେ ନେବେ। ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ, ଜୟ କୋଶଲ। ସମାଜ ଧରିତ୍ରୀର ପ୍ରତିନିଧି ନୂଆପଡ଼ାଙ୍କୁ ସର୍ବପ୍ରଥମେ ନମସ୍କାର ଜଣାଉଛେଁ, ଜୁହାର କରୁଛେଁ। ଦେଖୁନ୍, ଆଜି ନୂଆପଡ଼ାରେ ଯୋଉ ଉପନିର୍ବାଚନ ହେବାକେ ଯାଉଛେ, ଆଜି ଯଦି ଆମେ ଓଡ଼ିଶା ପୃଷ୍ଠଭୂମିକେ ଦେଖମା ବେଲେ ସବୁଠାରୁ ଯଦି ଅବହେଳିତ କେନ୍ଦ୍ର ଅଛି ବେଲେ ନୂଆପଡ଼ା। ସ୍ୱର୍ଗତ ବିଜୁ ପଟ୍ଟନାୟକର ସମୟରେ ନୂଆପଡ଼ା ଗୋଟେ ଜିଲ୍ଲା ହେଇଥିଲା, କିନ୍ତୁ ଆଜି ତକ୍ ମୁଇଁ ସେଇ ଦଳର ବିଗତ ଦିନର ସରକାର, ବର୍ତ୍ତମାନ ସରକାର ମୁଇଁ ପ୍ରଶ୍ନ କରିମି ଯେ ପ୍ରତ୍ୟେକ ଅଫିସରେ ଆଜି ବି 60% ଚାକିରିଆ ନାଇନ। ଆପଣ ଡାକ୍ତରଖାନାକେ ପଳେଇ ଯିବେ, ଡାକ୍ତରଖାନା ଷ୍ଟାଫ ନାଇନ, ସ୍କୁଲକେ ଯିବେ, ସ୍କୁଲରେ ଷ୍ଟାଫ ନାଇନ, ବିଭିନ୍ନ ପ୍ରକାର ଅଫିସରେ ଆଜି ଷ୍ଟାଫ ନାଇନ। ଆଜି ଗୁଡ଼ାଏ ସ୍କୁଲ ଆଜି ଉଠି ଯାଉଛେ। ଯଦି ପ୍ରାଇମେରୀ ସ୍କୁଲ ଭିତରକେ ଯଦି ଯିମା ବେଲେ ଗୋଟେ ଭୂତବଙ୍ଗଲା ସୃଷ୍ଟି ହେଇଯାଇଛେ। ଆର୍ ରୋଡ ରାସ୍ତା କଥା ତ ଛାଡୁନ୍, ଆପଣଙ୍କର କାଲି ଗୁଟେ ଲଢ଼େଇ ହଉଥିଲା, ଯେନ୍ଟା କି ଏଇନା ଏକ୍ସପ୍ରେସ ଟ୍ରେନ ଗୁଟେ ରହିବା କଥା, ଆଜି ତକ୍ ନାଇଁ ରହିପାରୁଛେ। ତ ଇ ଅଞ୍ଚଳର ଦାବି ଯେନ୍ ରଖିଛନ୍, ଆଜି ଦେଖୁନ୍, 4 ଲକ୍ଷ ଲୋକ ଆଜି ସବୁବେଲେ ଇନେ ଦାଦନ ଯାଉଛନ୍। ଇନେ କେତେବେଲେ ହାତ କାଟିକରି ଗାଁର ଇ ଅଞ୍ଚଳର ଲୋକ ଫିରୁଛନ୍ ତ କେତେବେଲେ ଶବ ଫିରୁଛେ। ତ ନିହାତି ଭାବେ ଇ ସରକାର ବି ଡିଣ୍ଡିମି ପିଟୁଥିଲା ଯେ ଡବଲ ଇଞ୍ଜିନ ସରକାର, ଆର୍ ନିଶ୍ଚିତ ଭାବେ ଆମ ସରକାର ବିକାଶ ହେବା କହୁଥିଲେ। କିନ୍ତୁ ଆଜି ଆମେ ଦୁଃଖ ପ୍ରକାଶ କରୁଛୁ ଯେ ଗୁଟେ ନ ସୁଗର କେନ ମେସିନ ଏଟା ଫ୍ୟାକ୍ଟ୍ରି ଥିଲା ଯେନ୍ଟା ଦେଓଗାଁରେ, ଆଜି ସେ ଦେଓଗାଁ ନି ହେଇକରି ଆଜି ନୟାଗଡ଼ରେ ତମେ କରିଦେଲ। ଆଜି ଇ ଧଲା ସୁନାର ଅଞ୍ଚଳ କୁହାଯାଉଛେ ଇ ନୂଆପଡ଼ା ବଲାଙ୍ଗୀର ଏରିଆକେ, ଇ ଏରିଆରେ ଗୁଟେ ସୂତା ଫ୍ୟାକ୍ଟ୍ରିଟେ ନେଇନ, ସେଟା ତମେ ଏଇଠି କେନ୍ଦ୍ରାପଡ଼ାରେ କରିଦେଲ। ଇଟା ହଉଛେ ତମର ବିକାଶ ପଶ୍ଚିମ ଓଡ଼ିଶା ପ୍ରତି। ଆଜି ଦୁଃଖର କଥା, ଆଜି ପଶ୍ଚିମ ଓଡ଼ିଶା ବିକାଶ ପରିଷଦର ପଇସା, 2 ବର୍ଷର ପଇସା ଆଜି ବାନ୍ଧିକି ରହିଗଲା। ଆଜି ପର୍ଯ୍ୟନ୍ତ ତମେ ଗୁଟେ ସେନେ ଗୁଟେ ଅଧ୍ୟକ୍ଷଟା ଆଜି ନିଯୁକ୍ତି କରି ନି ପାରଲ, ବିଭିନ୍ନ ନିଗମର ଅଧ୍ୟକ୍ଷ ନିଯୁକ୍ତି କରି ନି ପାରଲ। ତ ନିଶ୍ଚିତ ଭାବେ ମୁଇଁ ବିଜେଡି ସରକାର ବି ବିଗତ ଦିନରେ ଯେ 25 ବର୍ଷ ସରକାର ଥିଲା, ଆର୍ ଇ ସରକାର ବି ଯେନ୍ ବର୍ତ୍ତମାନ ଅଛେ, ତ ଇ ପ୍ରକାର ଡିଣ୍ଡିମି ପିଟବା ଛାଡୁନ୍। ଆର୍ ତମେ ଯେନ୍ ବିକାଶ ନାଁରେ ବିନାଶ ଲୀଳା କରି ଚାଲିଛ, ଗନ୍ଧମାର୍ଦ୍ଦନ ଭାଙ୍ଗବାର ଚକ୍କରରେ ଅଛ, କିମ୍ବା କୋଶଲକେ ରାଜ୍ୟକେ ନାଇଁ କରିଦେବାର ଉଦ୍ଦେଶ୍ୟରେ ଯେନ୍ ଅଛ, ଇଟା ଭୁଲି ଯାଅ। ଯେଟା ଆମେ ଶୁଣୁଥିଲୁ ଯେ ନରେନ୍ଦ୍ର ମୋଦି ସରକାର 10ଟା ରାଜ୍ୟ ବଢ଼ାବା ବୋଲି ତାର ଏଜେଣ୍ଡାରେ ରଖିଥିଲା, କିନ୍ତୁ ଇନ କିଛି ଛାମୁଆ ନେତା ଆମର ଏଜେଣ୍ଡାରେ ନିନ ବୋଲିକରି ବର୍ତ୍ତମାନ ଭାସ୍ପଟ ମାରୁଛନ୍। ତ ବିଗତ ଦିନରେ ବହୁତ ନେତା, ଆମର କଣ୍ଟାବାଞ୍ଜି ଏମଏଲଏ କହୁନ୍ କି ଲଇସିଙ୍ଗା ଏମଏଲଏ କହୁନ୍, କୋଶଲର ସଂଗଠନକେ ନେଇକରି ଆପଣଙ୍କର ଭଟଲିର ବିଧାୟକ କହୁନ୍, ସେମାନେ କୋଶଲର ସଂଗଠନରେ ଯାଇକରି ସେମାନେ ଆଜି ଜିତିକରି ଯାଇଛନ୍, ଆର୍ କୋଶଲ ରାଜ୍ୟ ଲାଗି ସେମାନେ ସପୋର୍ଟ ଦେମୁ ବୋଲି କହିଥିଲେ, ଆର୍ ଆଜି ସେମାନେ ଧୋକାବାଜ କରିଛନ୍। ତ ଆଗାମୀ ଦିନରେ ସବୁ ନେତାମାନଙ୍କୁ ଆଜି ୱାର୍ଣ୍ଣିଂ ଦଉଛୁ, ଯଦି ଆପଣମାନେ ଇ ଅଞ୍ଚଳର ବିକାଶ ଯଦି ନାଇଁ କରବେ, ଆର୍ କୋଶଲ ଆନ୍ଦୋଳନ ପାଇଁ କି ଆର୍ କୋଶଲ ଗୁଟେ ସ୍ୱତନ୍ତ୍ର ରାଜ୍ୟ ଗଠନ ଲାଗି ଯଦି ଆଗାମୀ ଦିନରେ ଯଦି ଆପଣମାନେ ଯଦି ଏଜେଣ୍ଡା ନାଇଁ ଆନବେ, ନିଶ୍ଚିତ ଭାବରେ ଆଗାମୀ ପଞ୍ଚାୟତ ଇଲେକ୍ସନରେ ନିଶ୍ଚିତ ଭାବରେ କୋଶଲାଞ୍ଚଳର ଲୋକ କଡ଼ା ଜବାବ ଦେବେ। ଏତିକି କହି ସମସ୍ତଙ୍କୁ ଜୁହାର, ଜୟ କୋଶଲ।